ଅଛେ ରେ, ଦିଅ ଗୋ। ତମର କିଛି ଅଛେ କାଁ ଦେବ? ନି ନା ବୋ, ସରି ଯାଇଛେ। ତ ମୁଁଫଲି ଯୁଟା ଦେଲେ ଦିଅ ଗୋ ଖାଇବି, 4-5 ଦିନ ହେଲା କିଛି ନି ଖାଏ। Oh no! ଲୁହାଟା ଥିଲା ଗୋ। ମୋର୍ ମୁହଁଟା ବି ଖରାପ କରିଦେଲ ତମେ। ଚଲ୍ ବା। ଯାକେ ଦେଖିଲେ ଟଙ୍କାଟେ 2 ଟଙ୍କା ଦଉଛନ୍। ନୋଟ୍ ଦିଅ ଗୋ, ନୋଟ୍। ନା ଗୋ ମା, ଇ ଟଙ୍କା 2 ଟଙ୍କା ଚଲୁଛେ କାଁ, ତମେ କହ ତ। ଆମର ନି ନା ବୋ। ତୁମେ ବି ଟଙ୍କାଟେ ଦେଖ। କହ। ହାଟି, ହାଟି, ହାଟି। ମନୁଷ ଗୋ ବୁଆ, ତମର ଲେଖେ ବଲଦ ନୁହେଁ, ମୋର୍ ଗତି ରୂପଟା ହେନ୍ତା ଦିଶୁଛେ। ବହୁତ ବହୁତ ଧନ୍ୟବାଦ ଗୋ। ଜୁହାର ହେବା ଯାକ ଟଙ୍କାଟେ ଲେଖା ହେନ୍ତା ଦଉଥିବ। ପାଞ୍ଚ ଗୁଟେ କେ। ବୁଢ଼ୀ ବାଲ୍ ନି କହ, ସାନ୍ ପାପଡ଼ି କହେସନ୍। ଦିଅ ଦୁଇଟା। ଗାଁ ଗୁଟା ମାଗି ଆସଲି ଯେ କେହି ନି ଦେଲେ, ଟଙ୍କା 2 ଟଙ୍କା ଦେଇଛେ। ଧର୍ ବୁଆ, ମୁଇଁ ତ ଯାହା ଭିଖାରୀ ଭିଖାରୀ, ପୁରା ଦରିଦ୍ର ଭିଖାରୀ ହେଇଯାଇଛନ୍ ଲାଗୁଛେ। ଇନେ ହେଲେ ବସସି ଯେ କେ କେ ଆଇଲେ ଦେବେ ଥିବେ ହେଲେ। ଏ ମା, ଜୁହାର ଗୋ। ଭୁଲେଇ ଦେଲ। 5 ଟଙ୍କିଟା ତୁମର କଲ୍ୟାଣ ହଉ। ବୋଲେ ସେ ମା ଗୁଟେ ହେଲେ ଆସଲେ ଆର୍ ଦେଲେ ଟଙ୍କା 5ଟା ହେଲେ ଖାଇଲି ପିଇବି ଏଟା ମୁଇଁ। ଏ ବୁଆ ଦଦା, ରହ ତ ଟିକେ ରହ। ଆଜି ଟିକେ ଜୁରେ ଲାଗ। ଜୁରେ ଲାଗ ଟିକେ। ଉଡ଼େଇ ନି ପାରବା? ନା ହୋ ଦଦା। ହେଟା କାଁ କରଲ, ସୁଟ୍ଟେ ମାରିଦେଲ ଯେ? ବାଜିଗଲା। ତୁମେ ତ ରୋଡ ମଝିନେ ବସିଛ। ନିଗା ତମେ ତରା ତରା ଆସୁଥିଲ ବେଲେ ମୁଇଁ ମଝିଥି ବସି ଯାଇଥିଲି ନା। ଆରେ ଆମେ କାଁ କରମୁ? ମଝା ରୋଡେ ଅଛେ, ବାଜିଗଲା। ଓହୋ, ଯେ ମୋର ଏନେ ଗୁଟେ ସାମାନ କେ ତମର କି ଭାବୁଛେ ହୋ। କାଏଁ ସାମାନ? ଆସ, ମୁଇଁ ଦେଖେଇ ଦେଇ ଆସ। କାଏଁ ସାମାନ? ଓହୋ, ଟିକେ, ହଁ। ଆଦେ ଦେଖ ହୋ। ଓ, ଇଟା ପଲେଇ ଯାଇଥିଲା? ହଁ। ତୁମର? ତମେ କେତେ ବଢ଼ିଆ ଲୋକ ହୋ। ମୋର୍ ସାମାନଟା ତୁମରଥି ଭାବୁଥିଲା। ତାର ମାନେ ଏନୁ ଜଣା ପଡୁଛେ ନା ହୋ, ଯେ ମୋରନୁ କେତେ ଦରିଦ୍ର ଭିଖାରୀ ତୁମେ ହୋ। ନା ହୋ, ପଡ଼ିଥିଲା ବୋଲେ ନି ନାଇଁ। ଖରାପ ନି ଭାବ, ତମକେ ଖରାପ ନି କହେବା। ମାନେ ମୋରନୁ ନିହାତି ଦରିଦ୍ର ଭିଖାରୀ ତୁମେ ହୋ। ନା ହୋ, ଆମେ ଭିଖାରୀ? ଠିକ୍ କହେସନ୍ ହୋ। କାହିଁ ପାୱାର ଟିଲର, କାହିଁ ଟ୍ରାକ୍ଟର, ତମେ ହେଲେ ନର୍ସ ଦିଦି, ଆମେ ହେମୁ ଡାକ୍ତର। ହେ, ଆଜିର୍ ବୁତା ଭଲ୍ ଯେ। ବେଟା, ଇଟା ବି ଗୁଟେ ମାରିଦେଲି ଯେ, ଇଟା ହେଲେ ସେ ତ ଟିକେ ହସ୍ପିଟାଲ ଟିକେ ନେଇ ସେ କହି କରି ନି କହେବାର୍ ଆଉ। ହିରୋଇନ୍ କାଞ୍ଜି, ଆଘରଟା, ପଛରଟା ମୋର୍ ହିରୋଇନ୍ କହିକି ବୋଲେ କହିବି। ନା ଦାଦା, ଫୋନ୍ କରି ଲାଗବା। ଭଡ଼ା ତ। ପଇସା ଗନବି ବୋ, ଭଡ଼ା। ତୋର୍ ପଇସା ଗନବି, ମୋର୍ ପଇସା ଗନବି କାଁ? ଅସତ୍ କଥା ଲାଗଲେ ନି ଦିଏ। ମୋର୍ ଶିବ କେତେ? ଧର, ଖୁଡ଼ି ଧର, ପଇସା ରହ, ନା ଠିକ୍ ଅଛି। ହଁ ବାବୁ, ଖୁସ୍ ରହ ବେଟା। ଦାଦାକେ ବିହା କଲେ ମୁଇଁ ବହୁ କହିବି କାଲି। ନି କହୁନ ଭାତ ତ। ଆରେ ଶୁନ ତ। ତମର ବହେ ନା? ହଁ। ମୋର୍ ଲାଗି କହିଦେବ ନା, ସମୟ ଆସେ। ଆମରଟା ତ ପହଲା ହେଉ। ସତେ। କହିଦେବ, ହେଁ? ହଁ। ହଁ, ଠିକ୍ ଅଛେ, ଯାଅ ତମେ। ହଁ। ଏ, 10 ଟଙ୍କା ନେଇ ଯାଅ। କି ନେଲେ? କାଁ ହେବା? ବହୁତ। ଆର୍ ସେଟା ସଙ୍ଗାତ। ବହୁକେ ମୋର୍ ଦଦା ଦେବା ପଇସା। ମୋର୍ ସଙ୍ଗାତକେ ମୁଇଁ ଦେବି। ମତେ ଭିଖାରୀ ଭାବିଥିଲେ ନା? ହେଁ। ମୋର୍ ଦଦା ଲାଗି ହେଗୁଡ଼ାକେ ପଟାବାର୍ ଲାଗି ଇ ପାଟ୍‌ଟା ଉତରେଇଛେଁ, ଭିଖାରୀ ପାଟ୍। ଖାଲି ବାହାରସି ଏଖେନ୍ ପିନ୍ଧି ଉଡ଼ି କରି ଦେଖବ, ପିନ୍ଧି ଉଡ଼ି କରି ଦେଖବ।